ସଚ୍ଚା ଲଭ୍ କରୁଥିବା କିନି ସହି ନି ପାରେ। ନମସ୍କାର, ଆପଣମାନଙ୍କୁ ସମସ୍ତଙ୍କୁ କଳାକାର ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ଆମର୍ ସଙ୍ଗେ ବର୍ତ୍ତମାନ ଉପସ୍ଥିତ ଅଛନ୍ ଆମର୍ ମା ଭୁଆସେନ ଦେବୀ ଦଣ୍ଡର ବାଣୀ। ତ ତାଙ୍କ ପରିଚୟ ଟିକେ ନେମା ଆରୁ ଜାନମା କିଛି। ତ ଆପଣଙ୍କର ପରିଚୟ ପହଲା ଦିଅନ୍। ଦର୍ଶକ ବନ୍ଧୁ ଜୁହାର, ଆରୁ ମୋର୍ ନାଁ ହଉଛେ ଲାୟନ ରାଜହଂସ। ମୁଇଁ ମା ଭୁଆସେନ ଦେବୀ ଦଣ୍ଡ ପାର୍ଟିରେ ଟାଇଟେଲ ରୋଲରେ, ଯେନ୍ଟା କି ବାଣୀ ବୋଲସନ୍, ସେନେ ଅଭିନୟ କରସି। ଆରୁ ମୋର୍ ଘର୍ ହଉଛେ ରକ୍ସା, ଯେନ୍ଟା କି ବୌଦ୍ଧ ଜିଲ୍ଲା ଆଜ୍ଞା। ମୋର୍ ପରିଚୟ ଏତ୍କି ସାର୍। ତ ଆଜି ଆମର୍ ଗାଁକେ ଫାର୍ଷ୍ଟ ଟାଇମ୍ ସୁଲେକେଲାକେ ଆସିଛନ୍। ତ କେନ୍ତା ଅନୁଭୂତି କାଣା ଲାଗୁଛେ? ଭଲ୍ ତ ଲାଗୁଛେ ଆଜ୍ଞା, ପେଣ୍ଟିଂ ହେଇ ସାରଲୁନ, ଖାଲି ପ୍ରୋଗ୍ରାମ ଦେଖମା ଟିକେ ଗଲେ ଆର୍ କାଣା। ହଁ, ହଁ। ତ ଆମର୍ କଳାକାର ମାନକର୍ ଲାଗି ଟିକେ ହଉ ପଦେ, ଯେନ୍ଟା ଗୁଟେ ଭଲଟା ଟିକେ। ଗୀତ ଗୁଟେ ଗାମା ଆଜ୍ଞା? ହଁ। ସିଓର ଗାମା ସାର୍, କାଣା ନାଇଁ ଗାମା। ହାୟ ତୋର ନସେଲି ନସେଲି ଆଖି ଦୁଇ ନେନା, ହେ ମତେ ସାରି ଦେଲା, ସାରି ଦେଲା ନ। ହେ ତୋର ଟିମ୍ପଲ ପକ୍କା ଗାଲେ, ନଜର ଲାଗି ଗଲେ, ହଲେ ହଲେ ହୋ ଜାନା ଲଭ୍ ହେଇଗଲା। ହାୟ ତୋର ନସେଲି ନସେଲି ଆଖି ଦୁଇ ନେନା, ହେ ମତେ ସାରି ଦେଲା, ସାରି ଦେଲା ନ। ହାୟ ତୋର ନସେଲି ନସେଲି ଆଖି ଦୁଇ ନେନା, ହେ ମତେ ସାରି ଦେଲା, ସାରି ଦେଲା ନ। ହାୟ ତୋର ଟିମ୍ପଲ ପକ୍କା ଗାଲେ, ନଜର ଲାଗି ଗଲେ, ଟିମ୍ପଲ ପକ୍କା ଗାଲେ, ନଜର ଲାଗି ଗଲେ, ହଲେ ହଲେ ହୋ ଜାନା ଲଭ୍ ହେଇଗଲା। ହାୟ ତୋର ନସେଲି ନସେଲି ଆଖି ଦୁଇ ନେନା, ମତେ ସାରି ଦେଲା, ସାରି ଦେଲା ନ। ଦର୍ଶକ ବନ୍ଧୁ ଜୁହାର, ଆର୍ ମୋର୍ ଗୀତଟା ଭଲ୍ ଲାଗିଥିଲେ ଆପଣ ମାନେ ଆମର ଚ୍ୟାନେଲ ନାଁ କାଣା ସାର୍? କଳାକାର ଓଡ଼ିଶା। କଳାକାର ଓଡ଼ିଶା ଚ୍ୟାନେଲ କେ ଆମର ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବାର ନାଇଁ ଭୁଲବେ। ଏତ୍କିରେ ଆମେ ରହୁଛୁ ଆଜ୍ଞା, ଆର୍ ଆଗକେ ଫେର୍ ପ୍ରୋଗ୍ରାମ ମାନେ ଦେଖମା। ଠିକ୍ ଅଛି ସାର୍। Thank you. ଦର୍ଶକ ବନ୍ଧୁ ଦେଖିପାରୁଥିବେ, ଆମର୍ ପାଖେ ଆଜି ଉପସ୍ଥିତ ଅଛନ୍ ଆମର୍ ଶେଷଦେବ ଆଜ୍ଞା। ତ ବହୁତ ଖୁସିର କଥା, ବହୁତ ଦିନୁ ଆମେ ଭେଟବାର୍ ଲାଗି ବି ଇଚ୍ଛା କରୁଥିନୁ, ଆରୁ ଆମର୍ ଗାଁକେ ଆଜି ଆସିଛନ୍, ତ ଆମେ ବହୁତ ଖୁସି ଅଛୁଁ। ଆମର୍ ପାଖେ ଉପସ୍ଥିତ ଅଛନ୍, ତାଙ୍କୁ ତ ସମସ୍ତେ ଜାନିଛନ୍, ଆର୍ ତାଙ୍କର୍ ପରିଚୟ କାଣା ଦେମା, ଆରୁ ଆପଣ ମାନେ ତାଙ୍କର୍ ସୁନମା, ଗାନା ଗୁନିଟେ ଗଏ ମଗାମା, ଆର୍ ତାପରେ ଦେଖମା। ନମସ୍କାର ମୋର ଦର୍ଶକ ବନ୍ଧୁ, ଆର୍ ଆପଣ ମାନେ ତ ମତେ ଜାଣିଛନ୍, ଯାହା ବି ହଉ ଟିକେ ରଚେ କରି। ଆଉ ଆଜି ଆମର୍ ସୁଲେକେଲାର ଆମର ୟୁଟ୍ୟୁବର ଭାଇ, ଆପଣଙ୍କ ଚ୍ୟାନେଲର ନାଁ? କଳାକାର ଓଡ଼ିଶା। କଳାକାର ଓଡ଼ିଶା ୟୁଟ୍ୟୁବ ଚ୍ୟାନେଲ ଭାଇ ଆସିଛନ୍। ଆଉ ଆଜି ଆମେ ତାକର ଗାଁରେ ନାଚୁଛୁଁ। ଆଉ ସେ ଭାଇ ଆସିଛନ୍ ଆଜି, ଆର୍ ଆମକୁ ବି ବହୁତ ଖୁସି ଅନୁଭବ ଲାଗୁଛେ। ଆଉ ତାଙ୍କର ଚ୍ୟାନେଲ କେ ଆପଣ ମାନେ ବି ଟିକେ ସବସ୍କ୍ରାଇବ କରବେ, ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ତ ଆଇଛନ୍ ସେ ଭାଇ, ଆଉ ଟିକେ କିଛି ଗୀତ ଦୁଇ ପଦ ଶୁଣେଇ ଦେମା। ଆର୍ ଆଜ୍ଞାକେ ଭେଟିଛୁଁ ହେତୁ, ଯେହେତୁ ଆପଣ ମାନେ ବି ତ ଜାନୁଥିବେ, ନାଇଁ ଗାଏଲେ ଛାଡ଼ ଦେଖା ନାଇଁ, ତ ତାଙ୍କର ମୁହଁ ଶୁନମା। ତ ଆରେ ବୋଲେ ନା କପାଳ ଜୀବନ ଛାଡ଼ିଲେ ପିଣ୍ଡା ହେବ ନରଖାର। ଆରେ 32 ପାଖୁଡ଼ା ଦିଶେ ଯୁଡ଼ା ଯୁଡ଼ା ଖମ୍ବ ଅଟେ ନିରାକାର। ଏ ମୋର୍ ନାଁ ମୋହନ, ମୋର୍ ନାଁ ମୋହନ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଏ ମୋର୍ ନାଁ ମୋହନ, ମୋର୍ ନାଁ ମୋହନ। ଚାରି ଯୁଗେ ଚାରି ଅବତାର ହେଇଛେ ଜନମ। ଏନ୍ତା ଗୀତ ମାନେ ଆପଣ ମାନଙ୍କୁ ଆଜି ସୁଲେକେଲାନେ ଦେଖବାକେ ପାଇବେ। ଆଉ ସେ ଭାଇ ଆସିଛନ୍, ସେ ଭାଇ ଚ୍ୟାନେଲ କେ ଆପଣ ମାନେ କେବେ ନି ଭୁଲବେ ଆଜ୍ଞା। ଆଉ ଏତ୍କି କହି ରହୁଛୁ, ନମସ୍କାର। ଆପଣଙ୍କୁ ବି ଧନ୍ୟବାଦ। ଆର୍ ବହୁତ ଆମେ ଖୁସି ଅଛୁ ଆମର ଗାଁରେ ଆସିଛନ୍ ଆପଣ। ଆଜ୍ଞା। ତ ଠିକ୍ ଅଛେ ଆଜ୍ଞା, ଧନ୍ୟବାଦ, ଜୁହାର। ଜୁହାର ଆଜ୍ଞା। ଆଜ୍ଞା। ସମ୍ବଲପୁରୀ ପଦେ ନାଇଁ ଗାଏଲେ ତାର ମହତ୍ୱ ନାଇଁ। ଆର୍ ଯେ ସମ୍ବଲପୁରୀକେ ନଫରତ କରସି, ଇ ସମ୍ବଲପୁରୀ ଅଞ୍ଚଳ ସେ ବଞ୍ଚି ଲାଭ ନାଇଁ। ସେଇ କୁଶଲ ମାଟିର ଛୁଆ ବି ନୁହେଁ ସେ। ଗଲା ପରେ ବିଷ ପିଇ ଦେଲେ ବି ଭଲ ହେବା। ଗୋଟା ମରା ଖାଇକି ମରିଗଲେ ବି ଭଲ ହେବା। ଏ ଭାଇ, ସମ୍ବଲପୁରୀ ଭାଷାକେ ନଫରତ କେଁ? ଯେନ୍ ଭାଷାରେ ଆମେ ଜନ୍ମ, ଏ ନିଶନ ରେ। ଖାଇଦେବେ ଜାନୁଥିବୁ। ଏ ଭାଇମାନେ ଖୁସି ତ? ଲଭ୍ you, ସୁନା ଭାଇ। ସମ୍ବଲପୁରୀ ଯେତେବେଲେ ପଢଲା, ସବକର ମୁହଁରୁ ଦେଖ ହସି ହସି ବାହାରୁଛେ। ସେଥିଲାଗି। ହଁ, ପିଲା। ଯେ ଆକ୍ଚୁଆଲି ସଚ୍ଚା ଲଭ୍ କରୁଥିବା କିନି, ସହି ନି ପାରେ। ନମସ୍ତେ ଆଜ୍ଞା। ଗୁରୁବିଆ, ସମ୍ବଲପୁରୀକେ ଟୁଆଁଟେ ଆର୍ ପୁରାଣ ଶାସ୍ତ୍ରକେ ଠେଙ୍ଗାଟେ। ପୁରାଣ ଶାସ୍ତ୍ର ଗାଇବୁ ବୋଲେ ଠେଙ୍ଗା ଗାଇବୁ, ସମ୍ବଲପୁରୀ ଗାଇବୁ ବୋଲେ ଟୁଆଁ ଗାଇବୁ। ସିଓର ସାର୍, ବାକି ଭଲ୍ ଲାଗୁଛେ ଆଜ୍ଞା। ହଉ। ମୋର୍ ଆଜ୍ଞା ମାନେ ଆସିକରି ଏନ୍ତା ନି ଯାଉ, ରିପୋର୍ଟଟା ଛାଡ଼, ଓଡ଼ିଶୀ ଚମ୍ପୁ ବି ଯାଉ ବୋଲୁଛନ୍। ନିଶ୍ଚୟ ଯିବା। ଖୁସି? ବେଶୀ ଗାଇଲେ ବି ବୟସ୍କ ଆଜ୍ଞା ମାନେ ଖରାପ ଭାବିବେ। ଏ ବା, ସେ କ୍ୟୁଟି କ୍ୟୁଟି ଗୁଟେ ଗାଇ ଦେ। Cutie cutie. ହଉ, ହଉ, ମୋର୍ ଭାଇ ମାନଙ୍କର ଲାଗି ଗୁଟେ ଗାଇ ଦଉଛେଁ।